ଜୁହାର। ମୁଇଁ ମୀନା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ମୀନାସ୍ ଡେଲି ଲାଇଫ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଆଜି ହେଇଗଲାନ ଜୁଲାଇ 26 ତାରିଖ ଆଉ ରବିବାର ଅଛେ। ତ ମୁଇଁ ମୋର୍ ସକାଲର୍ କାମ୍ ସବୁ ସାରି ଦେଇଛେଁ। ଭ୍ଲଗିଂ ତ କିଛି ନାଇନ, ବହୁତ ବଢ଼ିଆ ରେସିପିଟେ ନେଇକରି ଆଇଛେଁ ପିଜ୍ଜାର। ମୋର୍ ଥମ୍ବନେଲ୍ ଦେଖିକରି ଆପଣମାନେ ବି ଜାନି ସାରିଥିବେନ। ଆଉ ବହୁତ ଲୋକ୍ ୱେଟ୍ କରିଥିଲେ ପିଜ୍ଜା ରେସିପିକେ, ତ ଆପଣମାନଙ୍କର ଅପେକ୍ଷା ପୁରା ଶେଷ ହେଇଯାଇଛେ। ଆଉ ମୁଇଁ ଫାଇନାଲି ଆଜି ପିଜ୍ଜା ରେସିପି ଧରିକରି ଆଇଛେଁ। ଯେନ୍ ଛୁଆ କି ଜନ୍ମିଲା ବେଲୁ କେଭେ ନାଇଁ ଖାଇଥିବା ପିଜ୍ଜା, ଫେର୍ ବି ସେ ଆଡଭର୍ଟାଇଜ୍ ଦେଖିକରି ମା ବାପାକେ ଡିମାଣ୍ଡ କରୁଛେ ପିଜ୍ଜା ଲାଗି। ଆଉ ନ୍ୟୁ ଜେନେରେସନ୍‌ର ଗୁଟେ ପପୁଲାର ଫୁଡ୍ ହେଇଯାଇଛେ ପିଜ୍ଜା। ବହୁତଟେ ଜାଗାରେ ନାଇଁ ମିଲେ, ବରଗଡ଼ ମେତାର ଜାଗାରେ ବି ବହୁତ କମ୍ ମିଲସି। ଆଉ ଇତାର ସାମାନ ଖୁଜବାର୍ ଲାଗି ବି ମତେ ବହୁତ ହିଁ ପାପଡ଼ ବେଲବାର୍‌କେ ପଡ଼ିଛେ। ଯେନ୍ତା କି ପିଜ୍ଜା ସସ୍, ସେଟା ମତେ ମାର୍କେଟରେ ନାଇଁ ମିଲଲା। ଗୁଟେ ବହୁତ ବଡ଼ ଫୁଡ୍ ପ୍ଲାଜା ବୋଲି ଅଛେ ବରଗଡ଼ରେ ଦୁକାନ, ସେନ୍‌କେ ଯାଇଥିଲି, ସେନୁ ଥିଲା, କିନ୍ତୁ ମତେ ଏତ୍କି ବଡ଼ ଗୁଟେ କେଚକିଆ ପ୍ୟାକେଟ୍ ଦେଖାଲେ ସିଏ। ଆଉ ସେଥିରେ କିଛି ବ୍ରାଣ୍ଡ ଫ୍ରାଣ୍ଡ ଲେଖା ନାଇଁ ହେଇଥାଇ। ଆଉ ମୁଇଁ ଭାବଲି କି କାଣା ହେଇଥିବା କାଣା ନାଇଁ କେଜାନି, ଆଉ ନାଇଁ ଆନଲି ମୁଇଁ। ତାରପରେ ମୋର୍ ରିସର୍ଚ୍ଚ ହେଲା କି ପିଜ୍ଜା ସସ୍ କେନ୍ତା ବନାମା। ବହୁତ ଇଜି ପ୍ରୋସେସ୍ ଆଏ। ମୁଇଁ ଆପଣମାନଙ୍କୁ ସେଟା ବି ଦେଖାମି, ପିଜ୍ଜା ସସ୍ କେନ୍ତା ବନାଲି ଏଟା। ତ ସେଥିରେ ଗୁଟେ ସାମାନ ଯେନ୍ଟା କି ବେସିଲ୍, ସେଟା ମତେ ନାଇଁ ମିଲଲା। ଆପଣମାନେ ଭାବି ଦେଖୁନ୍, ବରଗଡ଼ରେ ଯଦି ମୁଇଁ ପିଜ୍ଜା ସସ୍ ନାଇଁ ପାଇଲି, ତ ବେସିଲ୍ ଲିଫ୍ ପାଇବାରଟା ବହୁତ ମୁସ୍କିଲ୍ ଆଏ। ନାଇଁ ହିଁ ମିଲଲା, ମୁଇଁ ବହୁତଟେ ଦୁକାନ ଟ୍ରାଏ କଲି, ଆଉ ବେସିଲ୍ ଲିଫ୍‌ଟା ନାଇଁ ମିଲଲା। ତ ଆସିକରି ଯେତେବେଲେ ରିସର୍ଚ୍ଚ କଲି କାଣା ଆଏ ସେ ବେସିଲ୍ ଲିଫ୍, ତ ଜାନବାର୍ ଲାଗି ପାଇଲି ଯେ ଆକ୍ଚୁଆଲିରେ ତୁଲସୀ ପତର ଯେନ୍ତା ଥିସି, ଦେଖବାର୍ ଲାଗି ହେନ୍ତା ଦିଶୁଛେ, କିନ୍ତୁ ମୁଇଁ ଯାହା ଅନୁମାନ କଲି, ମାନେ ତୁଲସୀ ପତରଟା ପତଲା ରହୁଛେ ଆଉ ବେସିଲ୍ ଲିଫ୍‌ଟା ଲେମ୍ବୁ ପତର ମେତା ଟିକେ ମୋଟା ରହୁଛେ। ତାପରେ ତୁଲସୀ ପତରକେ ଆମେ ଔଷଧୀୟ ଗୁଣ ତାର ଅଛେ, ତୁଲସୀ ପତରର ଔଷଧୀୟ ଗୁଣ ଅଛେ, ଆମେ ତାହାକେ ମେଡିସିନ୍ ଆକାରେ ୟୁଜ୍ କରୁଛୁଁ। ଆଉ କିନ୍ତୁ ବେସିଲ୍‌ଟା, ମାନେ ଇଟାଲିଆନ୍ ଫୁଡ୍‌ରେ ବେଶୀ ତାର ୟୁଜ୍ ହେସି। ତ ଇଥିରେ ଆକ୍ଚୁଆଲି ସସ୍‌ରେ ସେଇ ଗୁଟେ ବେସିଲ୍‌ର ହିଁ କମି ଅଛେ, କିନ୍ତୁ ଖାଇଲା ପରେ ମତେ ତ ନାଇଁ ଲାଗଲା ଯେ ମାନେ କିଛି ଡିଫରେଣ୍ଟ ଜଣା ପଡୁଛେ ବୋଲି। ଆପଣମାନେ ନିଶ୍ଚିତ ଥରେ ଟ୍ରାଏ କରି ଦେଖୁନ୍। ପିଜ୍ଜା ସସ୍‌ର ବି ରେସିପି ଅଛେ, ଆଉ ପିଜ୍ଜାର ବି ରେସିପି ଏଥିରେ ଅଛେ। ତ ନିଶ୍ଚିତ ଥରେ ପିଜ୍ଜା ସସ୍ ବି ବନେଇ ଦେଖୁନ୍ ବିନା ବେସିଲ୍ ଲିଫ୍‌ରେ। କିଛି ଯଦି ଡିଫରେଣ୍ଟ ଜାନି ପାରବେ ବୋଲେ ସେଟା ଗୁଟେ ଅଲଗା କଥା ହେ। ମତେ ତ ନାଇଁ ଜଣା ପଡ଼ଲା ବିଲକୁଲ ବି, ମୁଇଁ ଜାନି ନା ପାରଲି। ଯେନ୍ତା ଆମେ ବେକରୀ ଫାର୍ମରୁ ପିଜ୍ଜା ଆନସୁଁ, ସେମ୍ ଟେଷ୍ଟ ହିଁ ଥିଲା। ତ ଭେଲ୍ ଆପଣମାନେ ଜାନି ପାରବେ, ସେଟା ଅଲଗା କଥା। ତ ଚଲୁନ୍ ପିଜ୍ଜାର ରେସିପିଟା ଦେଖିନେମା। ତାର୍ ଆଗରୁ ଯେନ୍‌ମାନେ ବି କାଲିଠୁ ଆଜି ତକ୍ ମୋର୍ ଚ୍ୟାନେଲ୍‌ରେ ଜୁଡ଼ିଛନ୍, ସେମାନଙ୍କୁ ପୁରା ଦିଲ୍ ସେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍‌କେ। ଆଉ ମୋର୍ ଭିଡ଼ିଓ ମୁଲୁ ଶେଷ ତକ୍ ଦେଖିବେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଚାଲୁନ୍ ସେ ଫେର୍ ଫାଇନାଲି ଯିମା ଆଉ ଦେଖିନେମା ପିଜ୍ଜାର ରେସିପିଟା କେନ୍ତା ହେଇଛେ ଯେ ମୋର୍ ପିଜ୍ଜା। ପିଜ୍ଜା ବନାବାର୍ ଲାଗି ମୁଇଁ ଗୁଟେ ବାଉଲ୍ ନେଇଯାଇଛେଁ। ଆଉ ଏଥିରେ ବଡ଼ ଚାମଚରେ 4 ଚାମଚ ମଇଦା ନଉଛେଁ। ଏଥିରେ ମୁଇଁ ଦୁଇଟା ପିଜ୍ଜା ବନାମି। ତ ଦେଖୁନ୍, ଯେତ୍କି ଦରକାର ଏବେ ଲୁଣ ପକେଇ ଦଉଛେଁ। ଏଥିରେ ଦେମି ଛୋଟ ଗୁଟେ ଚାମଚରେ ଅଧା ଚାମଚ ମିଠା ସୋଡ଼ା, ଆଉ ସେଇ ଚାମଚରେ ଫୁଲ୍ ଗୁଟେ ଚାମଚ ବେକିଂ ପାଉଡ଼ର। ଏବେ ଏଥିରେ 1 ଚାମଚ ଚିନି ବି ପକେଇଦେଲି। ଆଉ ଇଟା ଦେଖୁନ୍, ହୋମମେଡ୍ ଦହି ଆଏ, ଘରେ ହିଁ ବନେଇଛେଁ। ତ ମୁଇଁ ତାର୍ ପାନି ଅଂଶକେ ନା ଦେବା, ଖାଲି ଦହିକେ ଏଥିରେ 4 ଚାମଚ ପକେଇ ଦଉଛେଁ। ଏବେ ଇତାକେ ଭଲସେ ଗୁଲେଇ ଦେମି। ଦହିଟା ଏଥିରେ ଇଷ୍ଟର କାମ କରବା, ଆଉ ଏଥିରେ ଆମେ 1 ଚାମଚ ଚିନି ବି ଦେଇଛୁଁ, ଯେନ୍ଟାକି ଭଲସେ ଫରମେଣ୍ଟ ହେବା। ତ ଏବେ ଦେଖୁନ୍, ମୁଇଁ ଏଥିରେ ଟିକେ ଟିକେ କରି ପାନି ଦେଇକରି ଏତାକେ ଚିଟକି ଦଉଛେଁ। ଏକା ସାଙ୍ଗେ ପାନି ନାଇଁ ଦେଇଦେବେ, ଟିକେ ଟିକେ କରି ପାନି ଦେବେ ଆଉ ଏତାକେ ଚିଟକିବେ। ଆଉ ଏତାକେ ଆମକୁ ହାର୍ଡ଼ ବି କରବାର୍ ନାନ, ସଫ୍ଟ କରବାର୍ ଅଛେ। ତ ଦେଖୁନ୍, ମୁଇଁ ଏତାକେ ଚିଟକି ଦଉଛେଁ। ଇଟା ଦେଖୁନ୍ ହେଇଗଲାନ, ଆଉ ଇଟା ମୁଇଁ ଭଲସେ ଇଟାକେ ଚିଟକି ଦେଲିନ। ଏବେ କାଣା କରମି, ହାତେ ଟିକେ 1 ଚାମଚ ଏନ୍ତା ତେଲ୍ ନେଇକରି ଇଥିରେ ଭଲସେ ଲଗେଇଦେମି। ତ ଏବେ ଦେଖୁନ୍, 1 ଚାମଚ ତେଲ୍ ନେଇଛେଁ ମୁଇଁ, ଆଉ ଏଥିରେ ହାତେ ଏନ୍ତା ଲଗେଇ ଦେଇଛେଁ, ଆଉ ଭଲସେ ଇଟାକେ ଫେର୍ ଥରେ ଚିଟକି ଦେମି। ତ ତେଲ୍ ବି ଭଲସେ ଏଥିରେ ଲାଗିଯିବା, ଆଉ ଇଟାକେ ଫର୍ମାଟ୍ ହେବାର୍ ଲାଗି 1 ଘଣ୍ଟା ଲାଗି ଆମେ ଛାଡ଼ିଦେମା। ତ ଦେଖୁନ୍, ବହୁତ ସଫ୍ଟ କରି ମୁଇଁ ଇଟାକେ ଚିଟକିଛେଁ, ଆଉ ଇଟାକେ ଢାକନିଟେ ଢାକିକରି 1 ଘଣ୍ଟା ଲାଗି ଛାଡ଼ି ଦଉଛେଁ। ଏବେ ଚାଲୁନ୍ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଏବେ ବନାମା ଆମେ ପିଜ୍ଜା ସସ୍। ତ ଗ୍ୟାସ୍ ଉପରେ ଗୁଟେ କଢ଼େଇ ବସେଇ ଦେଇଛେଁ ଦେଖୁନ୍, ଆଉ ଇଥିରେ ପକେଇଛେଁ 1 ବଡ଼ ଚାମଚ ଏନ୍ତା ରିଫାଇନ୍ ତେଲ୍, ଆଉ ଏବେ ଏଥିରେ 8ରୁ 10 କୋଲ୍ ଲେସୁନ୍ ପକେଇ ଦେଇଛେଁ, ଆଉ ଇଟାକେ ଜଷ୍ଟ ଟିକେ ଭାଜି ଦଉଛେଁ। ଆଉ ଇଥିରେ ଏବେ ପକାମି ଗୁଟେ ବଡ଼ ପିଆଜ, ଯେନ୍ଟାକି ମୁଇଁ ଛୋଟ ଛୋଟ କରି କାଟି ଦେଇଛେଁ। ସୁରଷୋ ତେଲ୍ ବିଲକୁଲ ବି ୟୁଜ୍ ନାଇଁ କରବେ, ବିନା ଫ୍ଲେଭର୍ ବାଲା ରିଫାଇନ୍ ତେଲ୍ ହିଁ ୟୁଜ୍ କରବେ ଇ ଜାଗାରେ। ତ ଏବେ ଏଥିରେ ଗୁଟେ ଶୁଖା ମିର୍ଚା ବି ପକେଇ ଦେଇଛେଁ। ଆପଣମାନେ ଚାହିଁବେ ବେଲେ ଦୁଇ ଚାରିଟା ବି ମିର୍ଚା ପକେଇ ପାରବେ, କିନ୍ତୁ ମୋର୍ ଛୁଆମାନେ ଖାଇବେ, ହେଥିର୍ଲାଗି ମୁଇଁ ବେଶୀ ରାଗ୍ ମତେ ଦରକାର ନାଇଁନ। ତ ଇଟାକେ ଟିକେ ଏନ୍ତା ତିନିଟାକେ ଭାଜି ଦଉଛେଁ। 2ରୁ 3 ମିନିଟ୍ ଭାଜଲା ପରେ ଏଥିରେ ପକାମି ଅରିଗେନୋ। ଇଟା ଆରାମସେ ଦୁକାନରେ ମିଲିଗଲା ମତେ, ଅସୁବିଧା କିଛି ନାଇଁ ହେଇ। ଆଉ ଦେଖୁନ୍, ଇଟାକେ 1 ଛୋଟ ଚାମଚ ଏଥିରେ ପକେଇ ଦେଇଛେଁ। ଆଉ ଟିକେ ଜଷ୍ଟ ଭାଜଲା ପରେ ମୁଇଁ ଏଥିରେ ଦୁଇଟା ଟମାଟରକେ କାଟି ଦେଇଥିଲି, ତ ସେଟା ପକେଇ ଦେଇଛେଁ ଏଥିରେ। ଏବେ ଏଥିରେ ପକାଲି 1 ଚାମଚ ନୁନ୍ ଆଉ 1 ଚାମଚ କାଶ୍ମୀରୀ ଲାଲ ମିର୍ଚ ପାଉଡର। ତ ନୁନ୍ ଆପଣଙ୍କର ଅନୁସାରେ ପକେଇ ପାରବେ, ଯେତ୍କି ଦରକାର ହେବା। ଏବେ ଏଥିରେ 1 ଚାମଚ ଚିନି ବି ପକେଇ ଦେଇଛେଁ। ଇ ସବୁକେ ଭଲସେ ମିଲେଇ ଦଉଛେଁ ଆଉ ଇଟାକେ 3ରୁ 4 ମିନିଟ୍ ଲାଗି ଖାପନିଟେ ଖାପି କରି ଛାଡ଼ିଦେମି। ଏବେ ଦେଖୁନ୍, 3ରୁ 4 ମିନିଟ୍ ହେଇଗଲାନ, ଆଉ ପାତଲଘଣ୍ଟାରୁ ସବୁ ପାଣି ବାହାରି ଯାଇଛେ, ଆଉ ପାତଲଘଣ୍ଟା ବି ପୁରା ସଫ୍ଟ ହେଇଗଲାନ। ତ ଇଟାକେ ଆମକୁ ଶୁଖବାର୍ ତକ୍ ଫ୍ଲେମ୍‌କେ ହାଇ କରବାର୍ ଅଛେ ଆଉ ପାନିକେ ଶୁଖାବାର୍ ଅଛେ। ତ ଗ୍ୟାସ୍‌ର ଫ୍ଲେମ୍‌କେ ମୁଇଁ ହାଇ କରିଦେଇଛେଁ ଆଉ ପାତଲଘଣ୍ଟା ସବୁ ଦେଖୁନ୍ ବିଲେଇ ଦେଇଛେଁ। ଆଉ ଏବେ ଆପଣମାନେ ଦେଖିପାରୁଥିବେ, ପାନିଟା ଶୁଖି ଆସଲାନ ଆଉ ତେଲ୍ ମାନେ ବାହାରି ବସଲାନ। ତ ଏବେ କାଣା କରମି, ମୁଇଁ ଇଥିରେ 1 ବଡ଼ ଚାମଚ ଟମାଟୋ କେଚପ୍ ପକେଇଦେମି। ଟମାଟୋ କେଚପ୍‌ଟା ଅପସନାଲ୍ ଏ, ଆପଣମାନେ ଚାହିଁବେ ବେଲେ ଇଟାକେ ସ୍କିପ୍ ବି କରିପାରବେ। ତ ଦେଖୁନ୍, କଲର୍ ସାଙ୍ଗେ ଫ୍ଲେଭର୍ ଲାଗି ମୁଇଁ 1 ବଡ଼ ଚାମଚ ଟମାଟୋ କେଚପ୍ ପକେଇଛେଁ। ତ ଏବେ ଇଟାକେ ଗ୍ୟାସ୍ ବନ୍ଦ କରିଦେମା ଆଉ ଆମେ ଇଟାକେ ଥଣ୍ଡା ହେଇଦେମା। ଦେଖୁନ୍, ବହୁତ ବଢ଼ିଆ ହେଇଛେ ଇଟା, କଲର୍ ବି ବହୁତ ବଢ଼ିଆ ଆସିଛେ। ଆଉ ଏବେ ମୁଇଁ ଗ୍ରାଇଣ୍ଡର ଜାର୍ ନେଇଛେଁ ଆଉ ଇଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ତ ଲାଇଟ୍ ଲାଗି ଆପଣମାନେ ଜାନିଛନ୍, ମୋର୍ ଝରକା ଆଡ଼ୁ ବହୁତ ବେଶୀ ଲାଇଟ୍ ଆଏସି, ହେଥିର୍ଲାଗି ତାର୍ କଲର୍‌ଟା ଟିକେ ଫିକା ଲାଗୁଛେ, ନାହେଲେ ପୁରା ବହୁତ ବଢ଼ିଆ କଲର୍ ଆସିଛେ ଇତାର୍। ଏବେ ମୁଇଁ ଇଟାକେ ଗ୍ରାଇଣ୍ଡିଙ୍ଗ କରିଦଉଛେଁ ଆଉ ମୋର୍ ପିଜା ସସ୍ ପୁରା ରେଡ଼ି। ତ ଆପଣମାନେ ଏନ୍ତା ଘରେ ପିଜା ସସ୍ ବନେଇକରି ପିଜା ବନେଇ ପାରବେ। ତ ଦେଖୁନ୍, ସେଇ ବାଉଲରେ ମୁଇଁ ପିଜା ସସ୍ ବାହାର କରିଦେଇଛେଁ, ଆଉ ପିଆଜ, କ୍ୟାପ୍ସିକମ୍ ଆଉ ପାତଲଘଣ୍ଟା ତାର୍ ହିସାବେ କାଟି ଦେଇଛେଁ। ଆଉ ଏବେ ଚିଜ୍ ନେଇଛେଁ ମୋଜରେଲାର। ଆଉ ଏବେ ଏଥିରେ ସେଇ ଅରେଗେନୋ ପାଉଡର ୟୁଜ୍ କରିକି ଆମେ ବନାମା ପିଜା। ତ ଚାଲୁନ୍ ସେ ଫେର୍ ବେଟର୍ ନିକେ ଯିମା। ବେଟର୍ ଦେଖୁନ୍, ପୁରା ଫୁଲିକରି ରେଡ଼ି ହେଇଯାଇଛେ। ଆଉ ଇଟାକେ ମୁଇଁ ହାତେ ଫେର୍ ଟିକେ ତେଲ୍ ଦେଇ ଦଉଛେଁ ଆଉ ଭଲସେ ଆଉ ଟିକେ ଚିଟକି ଦଉଛେଁ। ତ ଏବେ ଦେଖୁନ୍, ମୁଇଁ ଇଟାକେ ଦୁଇ ଭାଗ କରିଦେଇଛେଁ। ଆଗରୁ ଆପଣମାନଙ୍କୁ କହିଥିଲି ଯେ ମତେ ଦୁଇଟା ପିଜା ବନାବାର ଅଛେ। ସୋ ମୁଇଁ ଇଟାକେ ପହଲା କଢ଼େଇରେ ଯେନ୍ଟା ବନାମି, ହେଟା ରେଡ଼ି କରିକି ଆପଣମାନଙ୍କୁ ଦେଖଉଛେଁ। ତ ପହଲା ଗୁଟେ ପ୍ଲେଟ୍ ନେଇଯାଇଛେଁ, ଆଉ ହେଥିରେ ବଟର୍ ଟିକେ ଗ୍ରୀସ୍ କରିଦେଉଛେଁ। ଆପଣମାନେ ଚାହିଁବେ ବେଲେ ଏଥିରେ ତେଲ୍ ବି ଗ୍ରୀସ୍ କରିପାରବେ, ବାକି ରିଫାଇନ୍ ତେଲ୍ ହିଁ ନେବେ। ତ ଏବେ ଦେଖୁନ୍, ମୁଇଁ ଗୁଟେ ଗୁଲା ନେଇଛେଁ, ଆଉ ଇଟାକେ ମୁଇଁ ନାଇଁ ବେଲେ, ଆଉ ହେନ୍ତେ ଏକା ହାତେ ଦବେଇ ଦବେଇ କରି ଇତାର୍ ବେସ୍ ରେଡ଼ି କରମି। ତ ତ ଦେଖିପାରୁଥିବେ ଆପଣମାନେ, ମୋର୍ ଡୋଟା ପୁରା ସଫ୍ଟ ଅଛେ ଆଉ ହାତେ ହିଁ ହେଇଯିବା ଏଇଟା। ତ ଏବେ ମୁଇଁ ଇତାକେ ଦୁଇ ହାତ ୟୁଜ୍ କରମି ଆଉ ଟିକେ ସାଇଡ଼୍ ସାଇଡ଼୍ରେ ମାନେ ଘିଚି କରି ଇତାକେ ପୁରା ରେଡ଼ି କରିଦେମି ଏଥିରେ। ଦେଖୁନ୍, ପୁରା ସାଇଜ୍ରେ ଇଟା ରେଡ଼ି ହେଇଗଲାନ। ଏବେ କାଣା କର୍ମା, ଡୋମିନୋଜ୍ରୁ ଯେନ୍ ପିଜ୍ଜା ମଗାସୁଁ, କେନ୍ତା ଡିଜାଇନ୍ ହେଇଥିସି, ସାଇଡ଼୍ ସାଇଡ଼୍ରେ ଗୁଟେ ମାନେ ଡୁଣା ଟାଇପ୍ର କରିଥିସନ୍ ସେମାନେ ଲାଇନିଂ କରିକି। ତ ଏବେ ମୁଇଁ ସେଟା ଏଥିରେ କରିଦଉଛେଁ। ଏବେ କାଣା କରମି, ଗୁଟେ କଣ୍ଟା ଚାମଚ ନେଇଯିମି ଆଉ ତାକେ କହ୍ନା କହ୍ନା କରିଦେମି। ଏନ୍ତା କଲେ କାଣା କି ଇଟା ନାଇଁ ଫୁଲେ। ତ ଦେଖୁନ୍, ଇଟା ମୁଇଁ ସବୁଆଡ଼େ ଏନ୍ତା କହ୍ନା କରିଦେଇଛେଁ। ଏବେ ଏଥିରେ ଦେମା ଆମର୍ sauce, home made pizza sauce 2 ଚାମଚ ଏଥିରେ ପକେଇଛେଁ, ଆଉ ଭଲ୍ କରି ଇତାକେ ସବୁଆଡ଼େ ଫେଲେଇ ଦଉଛେଁ। ଏବେ ଦେଖୁନ୍, ମୁଇଁ ଭଲ୍ସେ ପୁରା ସସ୍ ଲଗେଇ ଦେଇଛେଁ ଏଥିରେ। ଏଥିରେ ଏବେ ଟିକେ ଚିଲି ଫ୍ଲେକ୍ସ ବି ମୁଇଁ ଜିଟି ଦେଇଛେଁ, ହେଥିର୍ ଲାଗି ମୁଇଁ ସସ୍ରେ କମ୍ ମିର୍ଚା ପକେଇଥିଲି। ତ ଏବେ କାଣା କରମି, ଦେଖୁନ୍, ମଜୋରେଲାର ଯେନ୍ ଚିଜ୍ ରଖିଛେଁ, ସେଟାକେ ମୁଇଁ ଏଥିରେ ଘଷିଦେମି। ଦେଖୁନ୍, ଏନ୍ତା କରି ମୁଇଁ ମାନେ ଗ୍ରେଟ୍ କରିକି ପକେଇ ଦଉଛେଁ ଏଥିରେ। ତ ଦେଖୁନ୍, ଇଟା ମଝିରେ ବେଶୀ ପୋଡ଼ି ଯାଇଛେ ଆଉ ସାଇଡ଼୍ ସାଇଡ଼୍ରେ ପୋଡ଼ି ହିଁ ନାଇଁ, ହେଥିର୍ ଲାଗି ମୁଇଁ କଣ୍ଟା ଚାମଚ ନେଇକରି ଇତାକେ ସମାନ କରି ବିଛେଇ ଦଉଛେଁ। ଏବେ ଏଥିରେ କ୍ୟାପ୍ସିକମ୍ ଯେନ୍ ଲମ୍ବା ଲମ୍ବା କରି କାଟିଥିଲି, ସେଟାକେ ମୁଇଁ ସଜେଇ ଦଉଛେଁ। ଏଥିରେ ଭେଜିଟେବୁଲ୍ ପକାବାର୍ ଲାଗି ବେଲେ ମୋର୍ ପାଖେ ଖାଲି ଥିଲା ପିଆଜ, ପାତଲଘଣ୍ଟା ଆଉ ଇ କ୍ୟାପ୍ସିକମ୍। ଆପଣଙ୍କର ପାଖେ ଯଦି ଅଛେ ବୋଲେ ଏଥିରେ ମକା ପକେଇ ପାରବେ, ଜେଲେପିନୋ ପକେଇ ପାରବେ, ବ୍ଲାକ୍ ଅଲିଭ୍ ପକେଇ ପାରବେ, ଗ୍ରୀନ୍ ଅଲିଭ୍ ପକେଇ ପାରବେ। ବାକି ମୋର୍ ପାଖେ ଏସବୁ ନାଇଁନ। ମୁଇଁ ଆପଣମାନଙ୍କୁ ଆଗରୁ କହିଛେଁ, ପିଜାର ସାମାନ ମାନେ କଲେକ୍ଟ କରବାର୍ ଲାଗି ମୋର୍ ବ୍ୟାଣ୍ଡ ବାଜି ଯାଇଛେ। ଆଉ ବରଗଡ଼ରେ ଯଦି ପିଜା ସସ୍ ନା ମିଲଲା ବେଲେ ଜେଲେପିନୋ କାଣାଏ ଆଉ ଗ୍ରୀନ୍ ଅଲିଭ୍ ଆଉ ବ୍ଲାକ୍ ଅଲିଭ୍ କାଣାଏ ଯେ ଦୁକାନେ ବି ଖୁଜବାରଟା ମୋର୍ ଲାଗି ବହୁତ ମୁସ୍କିଲ୍ ଏ। ଆପଣଙ୍କର ପାଖେ ଅଛେ ଯଦି ଆପଣ ପକେଇ ପାରବେ। ଆଉ ସେ ସବୁ ଜିନିଷ୍ ଅନଲାଇନ୍ ଏକା ମିଲବା, ବରଗଡ଼ ମାର୍କେଟରେ ତ ବିଲକୁଲ ନାଇଁ ମିଲଲା। ତ ଦେଖୁନ୍, ମୁଇଁ କେନ୍ତା ପିଆଜ ଆଉ ମୋର୍ ପାତଲଘଣ୍ଟା ଆଉ କ୍ୟାପ୍ସିକମ୍କେ ଏଥିରେ ସଜେଇ ଦେଇଛେଁ। ଏବେ ଦେଖୁନ୍, ସବୁ ରେଡ଼ି କରିଦେଇଛେଁ ମୁଇଁ। ଏବେ ଏଥିରେ ଟିକେ ଟିକେ ଚିଜ୍ ବି ଅଲଗା ଗ୍ରେଟ୍ କରିକି ରଖିଥିଲି, ତ ସାଇଡ଼୍ ସାଇଡ଼୍ରେ ଇତାର ଦେଇଦେମା। ଆଉ ଚିଜ୍ ଦେବାର୍ ଲାଗି ବିଲକୁଲ ବି କଞ୍ଜୁସି ନା କରବେ। ଆଉ ଛୁଆମାନଙ୍କର ସବୁଥିରୁ ବେଶୀ ପସନ୍ଦ ହେଲା ଚିଜ୍। ତ ଦେଖୁନ୍, ସବୁ ମୁଇଁ ଭଲସେ ସଜେଇ ଦଉଛେଁ, ସାଇଡ଼୍ ସାଇଡ଼୍ରେ ବି ଦେଇ ଦଉଛେଁ, ଆଉ ଯେତ୍କି ବଞ୍ଚବା ତାକେ ଉପରେ ବି ଟିକେ ପକେଇଦେମି। ଏବେ ଏଥିରେ ଯେନ୍ ଆମର୍ ଚିଜ୍ ଥିଲା, ଆଉ ଟିକେ ମୁଇଁ ଏଥିରେ ପକେଇ ଦଉଛେଁ। ଆଉ ଇତାର୍ ଉପରେ ଫେର୍ ଯେନ୍ ଅରିଗେନୋ ପାଉଡ଼ର, ସେଟା ବି ଟିକେ ଝିଟି ଦଉଛେଁ। ପିଜା ରେଡ଼ି ହେଲା ପରେ ବି ଅରିଗେନୋ ପକାଲେ ଚଲସି, କିନ୍ତୁ ମୁଇଁ ଆଗରୁ ପକେଇ ଦେଇଛେଁ। ଆଉ ଏବେ ଏଥିରେ ଆଉ ଟିକେ ଚିଲି ଫ୍ଲେକ୍ସ ପକେଇ କରି ପୁରା ଡମିନୋଜ୍ ଷ୍ଟାଇଲ୍ କରିଦେମି ମୁଇଁ। ଏବେ କାଣା କରିଛେଁ, ବ୍ରସ୍ରେ ସାଇଡ଼୍ ସାଇଡ଼୍ରେ ବଟର୍ ଟିକେ ଲଗେଇ ଦଉଛେଁ। ଆପଣମାନେ ଚାହିଁବେ ବୋଲେ ତେଲ୍ ବି ଲଗେଇ ପାରବେ। ଆଉ ସବୁବେଲେ କହୁଛେଁ ମୁଇଁ, ତେଲ୍ ଯଦି ୟୁଜ୍ କରୁଛନ୍, ରିଫାଇଣ୍ଡ ତେଲ୍ ହିଁ ୟୁଜ୍ କରୁନ୍। ତ ଦେଖୁନ୍, ଏବେ ସାଇଡ଼୍ ସାଇଡ଼୍କେ ପୁରା କ୍ଲିନ୍ କରିଦେଇଛେଁ। ଆଉ କଢ଼େଇରେ ଯେନ୍ତା କେକ୍ ବନାସୁଁ ନୁନ୍ ଦେଇକରି, ସେନ୍ତା ହିଁ ପ୍ରିହିଟ୍ କରିଛେଁ। ଦେଖୁନ୍, ଆଉ ମୁଇଁ ଏବେ ଧ୍ୟାନ ସେ ଇଟାକେ ଏଥିରେ ବସେଇ ଦଉଛେଁ। ଏଥିରେ ଗୁଟେ ଢାକନି ବି ଢାକି ଦେଲିନ। ଏବେ ଇଟାକେ ପୁରା 15ରୁ 20 ମିନିଟ୍ ଛାଡ଼ିଦେମା। ଆଉ କାଞ୍ଚରଟା ହେଥିର୍ଲାଗି ମୁଇଁ ଢାକନି ଢାକିଛେଁ, ଉପରୁ ଦିଶୁଥିବା ବୋଲି। ତ ଦେଖୁନ୍, 5 ମିନିଟ୍ରେ, 10 ମିନିଟ୍ରେ ମୁଇଁ ଟିକେ ଟିକେ ଇଟାକେ ଦେଖୁଥିଲି। ତ ଏବେ ଦେଖୁନ୍, ପୁରା 20 ମିନିଟ୍ରେ କେତେ ସୁନ୍ଦର ହେଇଛେ ମୋର୍ ପିଜା। ଆଉ ଗୁଟେ ପିଜାକେ ମୁଇଁ ବନେଇଥିଲି ମାଇକ୍ରୋୱେଭ୍ରେ। ଆଉ ଦୁହିଥିର୍ ଯଦି ଟେକ୍ସଚର୍ ଆଉ ଟେଷ୍ଟ କହେମି ବେଲେ, କଢ଼େଇର ପିଜାର ଟେଷ୍ଟ ବହୁତ ବଢ଼ିଆ ଥିଲା, ମତେ ତ ବହୁତ ଭଲ୍ ଲାଗଲା। ଆଉ ଏବେ ମୁଇଁ ତାକେ ଆପଣମାନଙ୍କୁ ବାହାର କରିକି ବି ଦେଖଉଛେଁ। ଦେଖୁନ୍, କେତେ ସୁନ୍ଦର ହେଇଛେ ଏଇଟା। ଆଉ ଏବେ ଚାଲୁନ୍, ଇତାକେ ଆମେ କାଟମା। ଆଉ ଏବେ ଦେଖୁନ୍, ମୁଇଁ ଇତାକେ ଆପଣମାନଙ୍କୁ କାଟିକରି ଦେଖଉଛେଁ। ଆଉ ଇଟା ଥିଲା ମୋର୍ ଆଜିର ପିଜାର ରେସିପି। ତ ଆପଣମାନଙ୍କୁ ଯଦି ଭଲ୍ ଲାଗଲା, ଲାଇକ୍ ଟେ କରବେ, ସେୟାର କରବେ, ନୂଆ ଯେନ୍ମାନେ ଦେଖୁଛନ୍, ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଫେର୍ ଦେଖା ହବା ମୋର୍ ନେକ୍ସଟ ଭିଡ଼ିଓରେ। ତବ ତକ୍ ଲାଗି ବାଏ ବାଏ।